ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ପଇସା ଯାହାକି 2 ଦିନ ତଲେ ପ୍ରୋଭାଇଡ଼ କରାଗଲା, ଆଉ ସେ ଭିତରୁ କେତେଟା ଜାଗାକେ ପଇସା ମିଲଲା, କେତେଟା ଜାଗାକେ ପଇସା ନାଇଁ ମିଲି, କେନ୍ କେନ୍ ଏରିଆରେ ପଇସା ମିଲିଛେ, ଆଜିର ଭିଡ଼ିଓରେ ମୁଇଁ ଆପଣକେ ସବୁ ଗୁଟେ ଗୁଟେ କରି ଶିଖାବି, ଯେନ୍ଟାକି ଆପଣ ନିଜର ମୋବାଇଲରେ ଚେକ୍ କରିପାରବେ ଯେ ଆପଣଙ୍କର ପଞ୍ଚାୟତରେ କେତେ ପଇସା ଆସଲା, ଅଲଗା ବ୍ଲକରେ କେନ୍ ବ୍ଲକରେ କେତେ ପାଇଲେ। ଆପଣ ମନେ କରାଯାଉ ଆପଣ ଯଦି ବିଲଙ୍ଗ କରୁଛନ୍ ବରଗଡ଼ ଜିଲ୍ଲା, ବଲାଙ୍ଗୀର, ଯେକୌଣସି ଜିଲ୍ଲାରୁ ଆପଣମାନେ ଦେଖୁଛନ୍, ନିହାତି ଭିଡ଼ିଓକେ ଦେଖନ୍, ଆପଣଙ୍କର ସୁବିଧା ଲାଗି ଇ ଭିଡ଼ିଓଟା ମୁଇଁ ଆପଣଙ୍କର ଲାଗି ନେଇକରି ଆସିଛେ। ଆଉ ବିଶେଷ କରି ଆପଣମାନେ କମେଣ୍ଟ ଥିଲା ଆମର୍ ଜିଲ୍ଲା ମାନକେ କେତ୍କେ ପଇସା ମିଲବା ବୋଲିକରି, ଯାହା ଗଭର୍ନମେଣ୍ଟର ସୂଚନା ହିସାବେ ଏବେ ଯାହାକି ସୂଚନା ମିଲୁଛେ, 7 ଦିନ ଭିତରେ ଯେତେ ବି ଜିଲ୍ଲାର ଚାଷୀ ଭାଇମାନେ ଅଛନ୍, ଯେନ୍ ଏରିଆରେ କ୍ଲେମ୍ ହେଇଛେ ଆଜ୍ଞା, ମନେ ରଖନ୍, ଆପଣଙ୍କର ପଞ୍ଚାୟତରେ ଯଦି କ୍ଲେମ୍ ହେଇଛେ ବୋଲେ ନିହାତି ଆପଣମାନେ ବୀମା ଇନ୍ସୁରାନ୍ସର ପଇସା 7 ଦିନ ଭିତରେ ପଇସା ପାଇବେ, ଯେନ୍ଟାକି ଆମକେ ଯେତ୍କି ସୂଚନା ଦଉଛନ୍ ସେ ହିସାବେ ଆମେ ଆପଣକେ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରୁଛୁଁ। କିନ୍ତୁ ଆପଣମାନେ ପରେ କହେବେ ଆମର୍ ପଞ୍ଚାୟତ ନାଇଁ ମିଲଲା ବୋଲି। ଦେଖନ୍ ଆଜ୍ଞା, ଇ ଯୁଗ ତ ଜାନିଛନ୍, ଇଟା ହଉଛେ କଲି ଯୁଗ। କଲି ଯୁଗରେ ବୀମା ଇନ୍ସୁରାନ୍ସ କେନ୍ତା କାରବାର ଚାଲିଛେ, ଆପଣମାନେ ମୋର୍ ନୁ ଆର୍ ବେଟର୍ ଜାନିଛନ୍। କାଏଁ କାମ୍ କଲେ ପଇସା ମିଲସି, ସେଟା ତ ଆପଣମାନେ ଜାନିଛନ୍। ଆପଣମାନେ ଶୁନିକରି ନିହାତି ଭାବରେ ମୁଲ୍ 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 ହସୁଥିବେ ଆଜ୍ଞା, ଯେନ୍ତା କି ଆପଣମାନେ ସୁନା ଭରି ପାଇଲା ବାଗି। ତାପରେ ଏବେ ଆସନ୍ ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା ଯେ ଆପଣଙ୍କର କେନ୍ ଏରିଆରେ କେତେ ବ୍ଲକ୍ ପାଇଛେ। ମନେ କରାଯାଉ ଆପଣ ଯଦି ଦେଖୁଛନ୍ ବଲାଙ୍ଗୀର ଜିଲ୍ଲା ହଉ କିମ୍ବା ଆମ ପୁରୀ ଜିଲ୍ଲା ହଉ କିମ୍ବା ଯେକୌଣସି ଜିଲ୍ଲାରୁ ଦେଖୁଛନ୍, ଯେ ଆପଣ ଜାଣିପାରବେ ଯେ ଏମକା ବ୍ଲକ୍ ନେ ଏତ୍କି ଟଙ୍କା କ୍ଲେମ୍ ହେଇଛେ ବୋଲି ଆପଣ ପ୍ରମାଣ ସହିତ ଦେଖେଇ ପାରବେ ଆଜ୍ଞା। ଆଉ ଇ ଅପଡେଟ୍ଟା କେନ୍ତା ହିସାବେ ଆଇସି ନା, ଚାଷୀମାନଙ୍କର ଦେଖନ୍ ବୀମା ଇନ୍ସୁରାନ୍ସ ଆଜି ମିଲଲା ବୋଲେ ତାର୍ 2 ଦିନ ପରେ ଯେନ୍ଟାକି ତାର୍ ପୋର୍ଟାଲରେ ଅପଡେଟ୍ ହେସି ଆଜ୍ଞା। ତାପରେ ଆମେ ଆପଣଙ୍କର ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କଲୁ। ସେଦିନ ମୁଇଁ କାଏଁଥି ଲାଗି ଆପଣଙ୍କୁ ପ୍ରୋଭାଇଡ଼ ନାଇଁ କରି ନା, ସେଦିନ ଇନେ ଯେନ୍ଟାକି ତାର୍ ରିପୋର୍ଟଟା ନାଇଁ ଆସିଥାଇ, ତ ସେଥିଲାଗି ମୁଇଁ ଆପଣଙ୍କ ଭିଡ଼ିଓଟା ପ୍ରୋଭାଇଡ଼ କରି ନାଇଁ ପାରୁଥାଇ। ତ ପହେଲା ଆପଣମାନେ ନିଜ ଯେକୌଣସି ଗୋଟେ ବ୍ରାଉଜରଟା ଆପଣମାନେ ଓପନ୍ କରିଦିଅନ୍। ଓପନ୍ କରିଦେଇ ସାରିଲା ପରେ ଫସଲ ବୀମା ଲେଖିକରି ଆପଣମାନେ ସର୍ଚ୍ଚ କରିଦିଅନ୍। ସର୍ଚ୍ଚ କରିଦେଇ ସାରିଲା ପରେ ଆପଣଙ୍କର ମୋବାଇଲରେ ଏଇଭଳିଆ ପଳେଇ ଆସବା, PMFBY ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା, ଯେନ୍ ୱେବସାଇଟ୍ ତାର ଅଫିସିଆଲି ୱେବସାଇଟ୍ ହେ, ଇଟା କୌଣସି ଫେକ୍ ୱେବସାଇଟ୍ ନାଇଁ ସେ। ତ ପହେଲା ଆପଣ ନିଜେ ଚେକ୍ କରବେ ଯେ ଫାର୍ମର କର୍ଣ୍ଣରରେ ଆପଣଙ୍କର ସବୁ ଡିଟେଲ୍ ଦେଇକି ଫାର୍ମର କର୍ଣ୍ଣର ଦେଖିଦେବେ ଯେ ଆପଣଙ୍କର ପ୍ରକୃତିରେ କେତେ ଟଙ୍କା କ୍ଲେମ୍ ହେଇଛେ, କାଣା ହେଇଛେ, ସବୁ ଆପଣ ନିଜରଟା ନିଜେ ଚେକ୍ କରିପାରବେ, ଯେନ୍ଟାକି ଫାର୍ମର କର୍ଣ୍ଣରରେ। ଇନର୍ ଲାଗି ହେଲେ ଆଗରୁ ଆମେ ଭିଡ଼ିଓ ବନେଇଛୁଁ, ଆମ ଡିସ୍କ୍ରିପ୍ସନରେ ଭିଡ଼ିଓ ମିଲିଯିବା, ଯେନ୍ଟାକି ଆପଣମାନେ ଯାଇକି ସେ ଭିଡ଼ିଓ ଦେଖିପାରବେ ଆଜ୍ଞା। ତ ଏଇଟା ତ ଗଲା ଗୋଟେ, ଆପଣ ଶିଖିଗଲେ। ଆଉ ଗୋଟେ ମୁଇଁ ଆପଣଙ୍କୁ କହିଦଉଛେଁ ଯେ ଆପଣ ନିଜେ ଆପଣଙ୍କର ପଇସା ଯଦି ମନେ କରାଯାଉ ଆପଣଙ୍କର ପଞ୍ଚାୟତରେ କ୍ଲେମ୍ ହେଇଛେ ଆର୍ କିନ୍ତୁ ଆପଣ ପଇସା ନାଇଁ ପାଇବା, ତ କାଏଁଥି ଲାଗି ପଇସା ନାଇଁ ପାଇବା ତାର ରିଜନ୍ ଯଦି ଜାନବା ଲାଗି ଚାହୁଁଛନ୍, ତେବେ ତାହେଲେ ଆପଣକେ ଆପ୍ଲିକେସନ୍ ଷ୍ଟାଟସ୍ ଇ ଉପରେ ଆପଣମାନେ ସିଲେକ୍ଟ କରବେ, ଯେନ୍ଟାକି ଆପଣଙ୍କର ଆପ୍ରୁଭ୍ ହେଇଛେ କି ନାଇଁ ହେବା, ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ କରି ଆପଣକେ ମେନସନ୍ କରାହେଇଛେ। ତ ଏଇଟା ତ ଗୁଟେ ଆପଣ ଶିଖିଗଲେ। ଏବେ ଆସନ୍ ମେନ୍ ମୁଦ୍ଦା ଉପରେ ଆମେ ଆଲୋଚନା କର୍ମା, ଯାହାକି ଆପଣଙ୍କର କେନ୍ ଏରିଆରେ କେତେ ପରସେଣ୍ଟ କ୍ଲେମ୍ ହେଇଛେ। ପରସେଣ୍ଟ ତ ଶୋ ନାଇଁ ହେବା, କିନ୍ତୁ କେତେ ଜଣ ପଇସା ପାଇଛନ୍ ସେ ଡିଟେଲ୍, କେତେ ଟଙ୍କା, ସବୁ ଡିଟେଲ୍ ଗୁଟେ ଗୁଟେ କରି ଆପଣକେ ମେନସନ୍ କରାହେଇଛେ, ସେଟା ମୁଇଁ ଆପଣକେ ଜଣେଇ ଦଉଛେ ଆଜ୍ଞା। ତାର ଆଗରୁ ଯଦି ପହଲା କରି ଦେଖୁଥିବେ, ନିହାତି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଥନ୍, କାଏଁ ଯେ ଚାଷ୍ ସମ୍ବନ୍ଧିତ ରିଲେଟେଡ୍ ଭିଡ଼ିଓ ଆରାମସେ ଆମେ ଆପଣକେ ଭିଡ଼ିଓ ଅପଲୋଡ଼ କରୁଛୁ। ହେଲେ ଲାଇକ୍ କରବାଟା ତ ଭୁଲି ଯାଉଛନ୍ ଆଜ୍ଞା। ଲାଇକ୍ ଗୋଟେ କରବେ ବୋଲେ ସିନା ମକେ ବି ଟିକେ ଉସତ ଲାଗ୍ବା, ଛାଇନ୍ ଚଗଲା ବାଗି ଲାଗ୍ସି ଆଜ୍ଞା। ମା ହଁ। ତାପରେ ଆମେ ସିଲେକ୍ଟ କର୍ମା, ଆମର୍ ଡାସବୋର୍ଡ଼ ରହିଯାଉଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଡାସବୋର୍ଡ଼ରେ ସିଲେକ୍ଟ କଲା ପରେ ଆପଣକେ ଲେଖା ହଉଛେ କଭରେଜ ଡାସବୋର୍ଡ଼, ଦେଖିପାରୁଥିବେ ଆପଣ ସ୍କ୍ରିନ୍‌ର ସାମ୍ନାରେ କଭରେଜ ଡାସବୋର୍ଡ଼, ଇ ଜାଗାରେ ଆପଣମାନେ ସିଲେକ୍ଟ କରିଦେବେ। ଇନେ ଯେତେବେଲେ ଆପଣ ସିଲେକ୍ଟ କରୁଛନ୍, ଆପଣଙ୍କର ଏଇଭଳିଆ ପଲେଇ ଆସବା। ଆଉ ଟିକେ ନେଟ୍‌ର ପ୍ରୋବ୍ଲେମ୍ ଏନ୍ତା ହଉଛେ, ମୁଇଁ ଆଉ ଟିକେ କରିଦେଉଛି। ତାପରେ ଦେଖୁନ୍, ଆପଣଙ୍କର ଏଇଭଳିଆ ପଲେଇ ଆସବା କଭରେଜ ଡାସବୋର୍ଡ଼ରେ ଆପଣମାନେ ସିଲେକ୍ଟ କରିବେ ବୋଲେ। ତାପରେ ଦେଖୁନ୍, ଆପଣଙ୍କର କାଣା କରବେ, ଇନେ ଷ୍ଟେଟ୍ ୱାଇଜ୍ ରିପୋର୍ଟ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ ଆଜ୍ଞା। ଇନେ ଯେତେବେଲେ ଆପଣମାନେ ସିଲେକ୍ଟ କରୁଛନ୍, ଆପଣକେ ଗୁଟେ କଥା ଧ୍ୟାନ ଦେବାକେ ପଡ଼ବା, ସବୁବେଲେ ଯେତେ ତୁ ଆପଣମାନେ ଅନଲାଇନରେ କାମ କରୁଛନ୍, ତ ଇନେ ଗୁଟେ ମେନସନ୍ କରାହେଇଛେ ଇୟର୍ ସ୍ୟାଙ୍କସନ୍ ସ୍କିମ୍। ଇଟାର ଅର୍ଥ କାଣା ନା, ଆପଣ କେନ୍ ମସିହାର ପ୍ରଧାନମନ୍ତ୍ରୀ ଫସଲ ବୀମା ଦେଖବା ଲାଗି ଚାହୁଁଛନ୍, ସେଥିଲାଗି ହେଲେ ଆପଣକେ ଇନେ ଯେନ୍ଟା ଇୟର୍ ଉପରେ ଆପଣମାନେ ସିଲେକ୍ଟ କରବେ। ଇନେ ଯେହେତୁ ଆମେ 2023 ମସିହାର ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଦେଖବା ଲାଗି ଚାହୁଁଛୁଁ, ତେଣୁକରି ଆମେ 2023 ନେଇ ପାରମା। ଯଦି ଆପଣମାନେ 2022ର ଦେଖବା ଲାଗି ଚାହୁଁଛନ୍, 2022 ସିଲେକ୍ଟ କରିପାରବେ। ଯଦି ଆପଣମାନେ 2021ର ସିଲେକ୍ଟ କରୁଛନ୍, 2021 ବି ସିଲେକ୍ଟ କରିପାରବେ। ତ ଯେହେତୁ ଆମେ 2023ର ସିଲେକ୍ଟ କରୁଛୁଁ, ଯେହେତୁ ଆମେ ଗଲା ବର୍ଷ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆମେ ଆବେଦନ କରିଥିଲୁ, ସେ ପଇସା କାଲି ପରଦିନ ପଇସା ମିଲିଛେ, ତ ସେଟା ଜାନବା ଲାଗି। ତାପରେ ଅଛେ ଦେଖୁନ୍ ସ୍ୟାଙ୍କସନ୍ ଆପଣକେ ମେନସନ୍ କରିଛେ, ଯେନ୍ଟାକି ଆପଣ ଖରିଫ ଋତୁ ହଉ ଆଉ ଗୋଟେ ରବି ଋତୁ। ଯେହେତୁ ଆମେ ଖରିଫ ଋତୁର ଦେଖବା ଲାଗି ଚାହୁଁଛୁଁ, ଖରିଫ ଋତୁ ଅର୍ଥ ହଉଛେ ଆଜ୍ଞା, ଯେନ୍ଟାକି ଆମର ଧାନ ଚାଷ ମାନେ କରସୁଁ। ଆର୍ ରବି ସିଜନରେ ଆମେ କାଏଁ କରସୁଁ ନା ମୁଗ୍, ବିରି, ବିହନ, ଇଟା ମାନେ ସବୁ ଆମେ ରବି ଋତୁରେ ଆମେ ଚାଷ କରସୁଁ ଆଜ୍ଞା। ତାପରେ ଅଛେ ସମ୍ ଇନ୍ସୁରାନ୍ସ, ଆମର PMFBY, ଯେନ୍ଟା କି ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଏ। ତାପରେ ଆପଣ ତଲକେ ତଲ, ତଲକେ ତଲ ଟିକେ ପଲେଇ ଆସବେ, ଯେନ୍ଟା କି ଆପଣକେ ମେନସନ୍ କରା ହଉଛେ, ଆପଣକେ ଆଜ୍ଞା ଦେଖୁନ୍ ଓଡ଼ିଶା ଆଜ୍ଞା। ଇନେ ଯେନ୍ଟା କି ଆପଣ ସିଲେକ୍ଟ କରବେ, ଓଡ଼ିଶା ଯେନ୍ ଲେଖା ହଉଛେ, ଇ ଜାଗାରେ ଆପଣମାନେ ସିଲେକ୍ଟ କରବେ। ଯେହେତୁ ଆମେ ଓଡ଼ିଶାରେ ବିଲଙ୍ଗ କରୁଛୁଁ, ତେଣୁକରି ଆମେ ଓଡ଼ିଶା ସିଲେକ୍ଟ କରୁଛୁଁ। ତାପରେ ଦେଖୁନ୍, ଆପଣଙ୍କର ପ୍ରତ୍ୟେକ ଡିଷ୍ଟ୍ରିକ୍ଟ ପଲେଇ ଆସବା, ଯେନ୍ଟା କି ଆପଣଙ୍କର କେନ୍ ଡିଷ୍ଟ୍ରିକ୍ଟ, ଅନୁଗୁଳ, ବଲାଙ୍ଗୀର ସବୁ, ବାଲେଶ୍ୱର, ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ ଲେଖା ହେଇଛେ। କେନ୍ ଡିଷ୍ଟ୍ରିକ୍ଟରେ କେତେ ପ୍ରିମିୟମ୍ ଦେଇଛନ୍, ଗୋ ପ୍ରିମିୟମ୍, ସବୁ ପ୍ରିମିୟମ୍, ଏନ୍ତା କର ଆପଣମାନେ ଗୁଟେ ଗୁଟେ କର ସବୁ ଗୁଟେ ଗୁଟେ କର ଦେଖବାର୍ ଲାଗି ପାଇପାରବେ ଆଜ୍ଞା। ଟୋଟାଲ ଫାର୍ମର କେତେ ବେନିଫିଟ୍ ପାଇଛନ୍, କେନ୍ ବ୍ଲକରେ କେତେ ପଇସା ପାଇଛନ୍, ସବୁ ଡିଟେଲ୍ ଏନ୍ତା କର ଆପଣମାନେ ସବୁ ଡିଟେଲ୍ ଯେନ୍ଟା ଫାର୍ମର ଟୋଟାଲ ବେନିଫିଟ୍ ଗୁଟେ ଗୁଟେ ଲେଖା ହେଇଛେ। ଇଟା ତ ଆପଣମାନେ ବୁଝିଗଲେ ଆମେ ଜିଲ୍ଲା ହିସାବରେ। ଏବେ ଆସନ୍ ଦେଖମା, ଗୁଟେ କଳାହାଣ୍ଡି ଜିଲ୍ଲା ଆମେ ନେମା, ଯେହେତୁ ଆମେ କଳାହାଣ୍ଡିରୁ ବିଲଙ୍ଗ କରୁଛୁଁ। କିନ୍ତୁ ନହେଲେ ଆପଣମାନେ ଯଦି ଅଲଗା ବ୍ଲକରେ ଦେଖୁଛନ୍, ତେବେ ତାହେଲେ ଅଲଗା ବ୍ଲକ ସିଲେକ୍ଟ କରିବେ। ମୁଇଁ ଯେହେତୁ ମୁଇଁ କଳାହାଣ୍ଡିରେ ବିଲଙ୍ଗ କରୁଛେ, ତେଣୁକରି ମୁଇଁ କଳାହାଣ୍ଡିଟା ସିଲେକ୍ଟ କଲି। ତାପରେ ଅଛେ ଦେଖୁନ୍, ଇନେ ଯେନ୍ଟା କି ଆପଣଙ୍କର ଡେବ୍ରି ସାଇଡ଼୍ରେ ଆପଣଙ୍କର ପଲେଇ ଆସବା ଆପଣଙ୍କର ବ୍ଲକଟା। ଯେହେତୁ ଆମର ଅଛେ ଭବାନୀପାଟଣା, ଧର୍ମଗଡ଼, ଗୋଲାମୁଣ୍ଡା, ଜୟପାଟଣା, ଜୁନାଗଡ଼, କଲମପୁର, ଯେନ୍ଟା କି କେସିଙ୍ଗା, କୋକସରା, ଲାଞ୍ଜିଗଡ଼, ମଦନପୁର, ରାମପୁର, ନର୍ଲା, ଥୁଆମୂଲ, ରାମପୁର। ଏବେ ଆମେ ଜାନବା ଲାଗି ଚାହୁଁଛୁଁ, ଆମେ ଆଗରୁ ଆମେ ଆପଣଙ୍କ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରୁଥିଲୁ ଗୋଲାମୁଣ୍ଡା ଡିଷ୍ଟ୍ରିକ୍ଟରେ, ଗୋଲାମୁଣ୍ଡା ବ୍ଲକରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ପଇସା ପଡ଼ଲା ବୋଲିକରି। ଇଥର ଯେନ୍ଟା କି ମୁଇଁ ଆପଣଙ୍କୁ କହୁଛେ ନର୍ଲା ବ୍ଲକର କଥା। ନର୍ଲା ବ୍ଲକରେ କେତେ ଜଣ ପାଇଛନ୍, ଆପଣମାନକେ ମୁଇଁ ଜଣେଇ ଦଉଛେ। ତ ଆପଣଙ୍କର ବ୍ଲକରଟା ଆପଣମାନେ ନିଜେ ଏନ୍ତା ହିସାବେ ସବୁ ସିଲେକ୍ଟ କରବେ। ତାପରେ ଦେଖୁନ୍, ନର୍ଲା ତ ଗଲା, ଆପଣକେ ଲେଖା ହେଇଛେ। ତାପରେ GP wise ଦେଖବେ, ଯେନ୍ଟା କି ଆପଣଙ୍କର GP ମାନେ ପଞ୍ଚାୟତର ଗୁଟେ ଗୁଟେ କରି ସବୁ ପଞ୍ଚାୟତ ଆପଣକେ ଧୀରା କରି ସବୁ ଇନେ ଦେଖାବା ଲାଗି ପାଇପାରବେ। ଯେହେତୁ ଆମେ ନର୍ଲା ହିସାବେ ଦେଖମୁ, ତେବେ ତାହେଲେ କେନ୍ କେନ୍ ଜାଗାରେ ପଇସା ମିଲିଛେ, ଆପଣକେ ଇ ତରା ସାଇଡ୍ ନେ ପଲେଇ ଆସବେ ଆଜ୍ଞା। ଦେଖୁନ୍, ଆପଣଙ୍କର ସାଇଡ଼୍ରେ ଲେଖା ହଉଛେ, ଯେନ୍ଟା କି ଆପଣଙ୍କର ପଞ୍ଚାୟତରେ ମେଲ୍ କେତେ ଜଣ କରୁଛନ୍, ଫିମେଲ୍ କେତେ କରୁଛନ୍, ST କେତେ କରୁଛନ୍, ST କେତେ କରୁଛନ୍, OBC କେତେ ଆପ୍ଲାଏ କରୁଛନ୍, ମାର୍ଜିନାଲ ଫାର୍ମର କେତେ, ସ୍ମଲ୍ ଫାର୍ମର କେତେ, ଏନ୍ତା ସବୁ ଡିଟେଲ୍ ଗୁଟେ ଗୁଟେ କରି ଆପଣମାନେ ସବୁ ଦେଖବାର୍ ଲାଗି ପାଇପାରବେ। ଇଟା ତ ଆପଣ ବୁଝିଗଲେ। ତାପରେ ଅଛେ ଦେଖୁନ୍, ଆପଣଙ୍କର ପଞ୍ଚାୟତ ଟୋଟାଲ କ୍ଲେମ୍ ପେଡ୍, କେତେ ଜଣ ଚାଷୀ ଇ ଜାଗାରେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା ଆବେଦନ କରିକରି ପଇସା ଯେନ୍ଟା କ୍ଲେମ୍ ହେଇଛେ, ତାଙ୍କର ଆକାଉଣ୍ଟକେ ପଇସା ଆଇଛେ, ଯେନ୍ ଟୋଟାଲ କ୍ଲେମ୍ ପେଡ୍ ଇ ଜାଗାରେ ଆପଣଙ୍କୁ ଦେଖାବା। ଇ କଥା ଗୁଟେ ଧ୍ୟାନ ଦେଇଥନ୍। କୌଣସି ୟୁଟ୍ୟୁବର ଏବେ ପତେ ବି ଭିଡ଼ିଓ ଅପଲୋଡ଼ ନାଇଁ କରବା, ପହଲା ଆମର ଚ୍ୟାନେଲରେ ଅପଲୋଡ଼ ହଉଛେ, ସେଥିର୍ଲାଗି ଟିକେ ସବସ୍କ୍ରାଇବ୍ କରନ୍ ଆର୍ ଲାଇକ୍ କରୁଥନ୍ ଆଜ୍ଞା। ଇ କଥା ଗୁଟେ ମୁଇଁ ଆପଣକେ ବାରମ୍ବାର କହୁଛେଁ ହେଥିଲାଗି। ତାପରେ ଅଛେ ଦେଖୁନ୍, ଇନେ ଯେନ୍ଟା କି ଲେଖା ହଉଛେ ଆପଣକେ କ୍ଲେମ୍ ପେଡ୍। ଦେଖୁନ୍, ବାକି ପଞ୍ଚାୟତ ମାନେ ଶୂନ ଶୂନ ଅଛେ। ଇଟା ଗୁଟେ ପଞ୍ଚାୟତ ଦେଖୁଛେ ଯେନ୍ଟା କି 24 ଜଣ ପାଇଛନ୍, ଆରୁ ଗୁଟେ ଅଛେ ତିନ୍ ଜଣ ବୋଲି କହୁଛେ। ତ ଆମେ ଇ ପଞ୍ଚାୟତ ମାନେ ସବୁ ଦେଖମା। ଦେଖବା ଲାଗି ହେଲେ ଦେଖୁନ୍, କେନ୍ କେନ୍ ପଞ୍ଚାୟତରେ ମିଲିଛେ ପଇସା, ମୁଇଁ ଆପଣକେ ଦେଖେଇ ଦଉଛେଁ। ଯେନ୍ଟା କି ଅଛେ ଗାଡ଼େବନ୍ଧ ବୋଲି ଲେଖା ହଉଛେ, ଆଉ ଗୁଟେ ହେଲା ଘଟମାଲ ଆଜ୍ଞା। ଦୁଇଟା ପଞ୍ଚାୟତକେ କେବଳ ନର୍ଲା ବ୍ଲକର ଦୁଇଟା ପଞ୍ଚାୟତ ମିଲିଛେ, ବାକି ଯେନ୍ ପଞ୍ଚାୟତ ମାନକେ ଟୋଟାଲ ନାଇଁ ପାଇବା ବୋଲି ଇନେ ମେନସନ୍ କରାହେଇଛେ। କେବଳ ନର୍ଲା ବ୍ଲକର ଦୁଇଟା ପଞ୍ଚାୟତ, ଗୁଟେ ହେଲା ଗାଡ଼େବନ୍ଧ ଆଉ ଗୁଟେ ହେଲା ଘଟମାଲ ଆଜ୍ଞା। ତ ଆସନ୍ ମୁଇଁ ଦେଖିଦେମା ଘଟମାଲ ଗାଡ଼େବନ୍ଧର କେନ୍ତା ରହୁଛେ। ଆମେ ଗାଡ଼େବନ୍ଧ ଉପରେ ସିଲେକ୍ଟ କର୍ମା, ଗାଡ଼େବନ୍ଧରେ କେନ୍ କେନ୍ ଜାଗାରେ ପଇସା ମିଲିଛେ, କେତେ ଜଣ। ଗାଡ଼େବନ୍ଧରେ ଦେଖୁନ୍, ଆମର ସାନ ବଡ଼ଗୁଣ୍ଡ୍ରି ରହୁଛେ, ଫଟକା ବାହାଲି, ଗାଡ଼େବନ୍ଧ, ଗୁନପୁର, ଲୁହାଜୋର, ରାନୀପଟା, ସାନଗୁଣ୍ଡ୍ରି। ଇ ସବୁ ଡିଟେଲ୍ ତାଙ୍କର ଗାଁର ନାଁ ମାନେ, ଆପଣଙ୍କର ଯେନ୍ ପଞ୍ଚାୟତର ଯେନ୍ ଗାଁ ମାନେ ଅଛେ, ସେ ଗାଁକେ ପାଞ୍ଚଟା, ଛଅଟା, ସାତଟା ଗାଁକେ ନେଇକରି ଗୁଟେ ପଞ୍ଚାୟତ ହେଇଛେ, ସେ ପଞ୍ଚାୟତର ଗାଁ ମାନେ ଇନେ ମେନସନ୍ କରାହେଇଛେ। ଆର୍ କେନ୍ ଗାଁରେ କେତେ ଜଣ ପାଇଛନ୍, ସେ ସବୁ ଡିଟେଲ୍ ଦେଖୁନ୍, ଆପଣ ଡେବ୍ରି ସାଇଡ଼୍ରେ ପଲେଇ ଆସବା, ଇନେ ଯେନ୍ଟା କି ମେନସନ୍ କରାହେଇଛେ, କେନ୍ ଗାଁରେ କ୍ଲେମ୍ ଟୋଟାଲ ପେଡ୍ ଆଜ୍ଞା। ଇ ଜାଗାରେ ଆପଣମାନେ ଦେଖବେ, ଯେନ୍ଟା କି ଆମେ ଦେଖମୁ, ଏନ୍ତା ହିସାବେ ଆପଣମାନେ କ୍ଲେମ୍ ପେଡ୍ ଗୁଟେ ଗୁଟେ କରି ସବୁ ଦେଖିଦେବେ, କେତେ ଟଙ୍କା ଚାଷୀ ଭାଇମାନେ ପ୍ରିମିୟମ୍ ବହନ କରିଛନ୍, କେତେ ଡିଟେଲ୍ କରିଛନ୍, ଏନ୍ତା ସବୁ ଡିଟେଲ୍ ଆପଣମାନେ ନିହାତି ଭାବରେ ପଢ଼ି ଦେଇକରି ଆପଣମାନେ ସବୁ କିଛି ବୁଝିପାରବେ। ମନେ ରଖନ୍, ଯେନ୍ ଚାଷୀ ଭାଇମାନେ ଯେନ୍ ଏରିଆରେ କ୍ଲେମ୍ ହେଇଛେ, ସେ ଏରିଆ ମାନକେ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନାର ପଇସା ଯାଉଛେ, ଆର୍ ଯେନ୍ ଜାଗାରେ କ୍ଲେମ୍ ନାଇଁ ହେବା, ସେ ଜାଗାକେ ପଇସା ନାଇଁ ମିଲେ ଆଜ୍ଞା। ଆର୍ ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା କାଏଁ କାମ କଲେ ପଇସା ମିଲସି, ନିହାତି ସେଟା ଚାଷୀମାନେ ମୋରନୁ ଅଧିକା ଜାଣିଛନ୍, ଆର୍ ସେ କାମ ସେମାନେ କରୁଛନ୍ ଆଜ୍ଞା। ତ ଇଥିର୍ଲାଗି ଆର୍ ମୁଇଁ ଆର୍ ଇ ଜାଗାରେ ବେଶୀ କିଛି ଆପଣକେ ନାଇଁ କହେନା। କଥା ମନେ ରଖିଥନ୍, ଯେନ୍ ପଞ୍ଚାୟତ ମାନକେ କ୍ଲେମ୍ ହେଇଛେ, ବହୁତ ଶୀଘ୍ର ବାକି ଜିଲ୍ଲା ମାନକେ ସବୁ ଆପଣଙ୍କର ଜିଲ୍ଲା ମାନକେ ଯଦି ପଇସା ନାଇଁ ଆସବା, 7 ଦିନ ଭିତରେ କମ୍ପଲସରି ପଇସା ଆସବା ବୋଲି ଯାହା ଗଣମାଧ୍ୟମ ରିପୋର୍ଟରୁ ଯେନ୍ ଆଜ୍ଞା ମାନେ ଆମର ନୋଡାଲ ଅଫିସର ଯେନ୍ ଆଜ୍ଞା ମାନେ ଅଛନ୍, ସେମାନେ ଆମକେ ଯେନ୍ କଥା କହୁଛନ୍, ସେ ହିସାବେ ଆମେ ଆପଣକେ ଭିଡ଼ିଓ ମାଧ୍ୟମରେ ପ୍ରୋଭାଇଡ଼ କରୁଛୁଁ। ତ ସଠିକ୍ ସୂଚନା ଜାନବା ଲାଗି ଯଦି ଚାହୁଁଛନ୍, ସବୁବେଲେ ଏଇ ଭଳିଆ ଭିଡ଼ିଓ ଯଦି ରିଲେଟେଡ୍ ଚାଷର ରିଲେଟେଡ୍ ଦେଖବା ଲାଗି ଚାହୁଁଛନ୍, ଫେସବୁକ୍ରେ ଦେଖୁଥିଲେ ଆପଣମାନେ ଫଲୋ କରିଥନ୍, ଆମ ୟୁଟ୍ୟୁବ୍ ଯଦି ଦେଖୁଛନ୍, ନିହାତି ଭାବରେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ।